ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ମୋର୍ ଆଶା ସମସ୍ତେ ଭଲ୍ ହେଇକରି ଥିବେ। ଆଉ ମୋର୍ ମିନି ବ୍ଲଗ୍କେ ଆପଣମାନଙ୍କୁ ସ୍ୱାଗତ। ଆଉ ଏଇଟା ଦେଖୁନ୍, ମାଙ୍କୁ କାଣା କାଣା କରୁଛେ ଯେ ମାଙ୍କୁ କେ ଆମେ ଠେକଲାଣେ କରିଦେଇଛୁ ଆଉ ମାଙ୍କୁ ଖେଲୁଛେ ଏଇଟା। ଆଉ ମୁଇଁ ଚାଲ ରନ୍ଧାବଢ଼ା ଟିକେ ଆପଣମାନଙ୍କୁ ଦେଖାସି। ଇଟା ଦେଖ, ସୋୟାବିନ୍ ଆଲୁ ଚନାର ତରକାରୀ। ଆରୁ ଇଆଡ଼େ ଇଟା ଖରା ମାସ୍ ହେଲାନ ବେଲେ କିନି ବହୁତ ଗରମ ଲାଗୁଛେ, ସେଥିର୍ଲାଗି ଆମେ କରୁଛୁ ପଖାଲ୍ ଭାତ୍। ଆର୍ ଯେନ୍ ହିସାବେ ଖରା କରୁଛେ ନାଇଁ କହୁନ, ମୁହଁ କାନ୍ ଖୁଜେଇ କରି ଝାଲ୍ ପୁରା ନିଥରି ଯାଉଛେ। ଆଉ ଚାଲୁନ୍ ଟିକେ ବାହାରକେ ବୁଲାସି। ଇଟା କିନି ମାଙ୍କୁ ସେ ଟଙ୍କିଆ ବାଲା ପେପ୍ସି ଘିନି ଯାଇଥିଲା ଦୋକାନକେ। ଏନା ହାତ ହଲା, ହାତ ହଲା। ମୁଚୁ ମୁଚୁ କର ଏକେ। ହଁ, ହଁ। ଆଉ ଇଟା ମମି ମତେ ମ୍ୟାଗି ବନେଇ ଦିଅ, ମମି ମତେ ମ୍ୟାଗି ବନେଇ ଦିଅ ବୋଲୁଛେ। ଆଉ ଟିକେ ହୁସିଆର ହେଇ ବସଲାନ ବେଲେ କିନି ତାର୍ ଦୁଷ୍ଟାମି ବହୁତ ହେଇ ବସଲାନ। ମ୍ୟାଗି ଖାଇମି, କେତେବେଲେ ସିମେଇ ଖାଇମି, ଇଟା ତାଟା ଖାଲି ଲାଗିଥିସି ନ। ଆଉ ଗରମ ଦିନେ କହୁନ ଯେତେ ଘୁମରି ହେଇଯାଇଥିଲା ଯେ, ସେଥିର୍ଲାଗି ବୋଲିକରି ଆମେ ତାହାକେ ଠେକଲାଣ କରିଦେଉଛୁ। ଆର୍ ଦେଖୁନ୍, ଆପଣମାନଙ୍କୁ ସମସ୍ତଙ୍କୁ ହାଇ କରୁଛେ।